ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ବିଷୟବସ୍ତୁ, ନୂଆ ବିଷୟବସ୍ତୁ ନେଇକିରି, ଯେନ୍ଟାକି ଆପଣମାନେ ବିଭିନ୍ନ ମାଧ୍ୟମରେ ବି ଦେଖିଥିବେ, କିନ୍ତୁ ବିଶ୍ଳେଷଣ ନିଶ୍ଚିତ ଭାବରେ ଆପଣ ସେ ପ୍ରକାର ନି ପାଇପାରିଥିବେ। ସେଥିର୍ଲାଗି ସେ ବିଷୟବସ୍ତୁ ମୁଇଁ ଆପଣମାନଙ୍କର ସାମ୍ନାଥି ନେଇକିରି ଆସିଛେଁ। ଯେନ୍ତା ଆପଣ ଥମ୍ବନେଲ୍ ଦେଖିକିରି ଜାନିପାରୁଥିବେ ଯେ ଆଏଜ୍ ଆମେ ଯେନ୍ଟାକି ଆମର ପରିମଳ ବ୍ୟବସ୍ଥା ବିଷୟରେ କଥା ହେମା, ଆମର ପୌରପାଳିକାର। ଯେନ୍ତା ଆଗରୁ କେତେ ଥର ମୁଇଁ ତାର ଉପରେ ବିଭିନ୍ନ ଏପିସୋଡ ବି ତିଆରି କରିଛେଁ, ଯେନ୍ଟାକି ଆପଣମାନେ ଦେଖିଛନ୍ ବହୁତ ମାତ୍ରାରେ। ଦର୍ଶକ ବନ୍ଧୁ, ଦେଖୁନ୍, କାଏଁଯେ କି ଇ କଥାଟା ଆଏଜ୍ ମାନେ ଫେର୍ ଆମେ ଆଲୋଚନାକେ ନେଲା, ତାର କାରଣ ହଉଛେ 2-3 ଦିନ ହେଲା ସେମାନେ ଷ୍ଟ୍ରାଇକ୍ରେ ଥିଲେ, ସଫେଇ କର୍ମୀମାନେ। ଆଉ କାଏଲ୍ ତାଙ୍କ ଷ୍ଟ୍ରାଇକ୍ ଶେଷ ହେଇଛେ। ତାକେ ପ୍ରଶାସନ ତାଙ୍କେ ଯେନ୍ ଆଶ୍ୱାସନା ଦେଇଛେ ଯେ ଯଥାଶୀଘ୍ର ତାଙ୍କର ଦାବି ପୂରଣ ହେବା କହିକିରି, ଆଉ ସେମାନେ ବି କହିଛନ୍ ଯେ ଯଥାଶୀଘ୍ର ଯଦି ଦାବି ପୂରଣ ନି ହେବା, ସଫେଇ କର୍ମୀମାନେ ଫେର୍ ଆନ୍ଦୋଳନ କର୍ମୁ କହିକିରି ଚେତେଇ ଦେଇଛନ୍, ଯେନ୍ଟାକି ଆଏଜ୍ ବିଭିନ୍ନ ଗଣମାଧ୍ୟମରେ ପ୍ରକାଶ ପାଇଛେ। କିନ୍ତୁ ବିଷୟବସ୍ତୁଟା ହେଲା ଇଟା ଦର୍ଶକ ବନ୍ଧୁ ଆଜିର୍ ଯେ ଆପଣ ଦେଖୁନ୍, ଯେତେବେଲେ ମାନେ ତତ୍କାଳୀନ ଜିଲ୍ଲାପାଳ ଯିଏ କି ଥିଲେ ନିଖିଲ ପବନ କଲ୍ୟାଣ, ଯେତେବେଲେ ଇନେ ଆସ୍ଲେ ସୁନ୍ଦରଗଡ଼କେ, ସେତେବେଲେ ତାଙ୍କର ପୁରୁଣା ଜିଲ୍ଲା ଥି ଇ ଯେନ୍ ପ୍ରତ୍ୟୁଷ ଯେନ୍ କମ୍ପାନୀ ଅଛେ, ସଫେଇ କର୍ମଚାରୀମାନଙ୍କର ଯେନ୍ ଘରୋଇ ସଂସ୍ଥା ଯେନ୍ ଥିଲା ପ୍ରତ୍ୟୁଷ, ଏଖେନ୍ ବି କାମ କରୁଛେ, ସେ ପୁରୁଣା ଜିଲ୍ଲାରେ ଆପଣଙ୍କର ନିଖିଲ ପବନ କଲ୍ୟାଣଙ୍କର ପୁରୁଣା ଜିଲ୍ଲାରେ କାମ କରୁଥିଲା। ଆଉ ନିଖିଲ ପବନ କଲ୍ୟାଣ ସେ ତାକେ ଇନେକେ ନେଇକିରି ଆଇଲେ। ଆଉ ତାର୍ ସେ ପ୍ରାଇଭେଟ କମ୍ପାନୀ ଯିଏ କି ପ୍ରତ୍ୟୁଷ, ତାର୍ ହିସାବରେ ଇନେ ଟେଣ୍ଡର ପ୍ରକ୍ରିୟା କରାଗଲା, ଯେନ୍ତା ତାକେ ଟେଣ୍ଡର ନ ମିଲି ପାରବା କହିକିରି। ଆଉ ନିଖିଲ ପବନ କଲ୍ୟାଣ ସେ ତାକେ ମାନେ ଇନଡାଇରେକ୍ଟଲି, ମାନେ ୟା ଆପଣ ପରୋକ୍ଷରେ କହିପାରନ୍, ମାନେ ସପୋର୍ଟ କରିକିରି ସେ ପ୍ରତ୍ୟୁଷ କମ୍ପାନୀକେ ଇନେ ଦେଇଥିଲେ ଆପଣଙ୍କର ସଫେଇ କାମ କରେଇ କାଜେ। ପହଲା ପହଲା ତ ସେ ବଢ଼ିଆ ସଫେଇ କାମ କଲା, ହେଲେ ବି ମାନେ ବହୁତ ମାତ୍ରାରେ ଇଆଡ଼େ ସିଆଡ଼େ କଚରା ପଡୁଥିଲା। ଆଉ ନିଶ୍ଚିତ ଭାବରେ ସେ ଭିଡ଼ିଓ ସବୁ ଆପଣ ମୋର୍ ପୁରୁଣା ଭିଡ଼ିଓରେ ଯାଇକିରି ଦେଖିପାରବେ ଯେ କେନ୍ତା ଇମାନେ ମନିଚ୍ଛା କାରବାର କରୁଥିଲେ। ଆଉ ଯେହେତୁ ଜିଲ୍ଲା ପ୍ରଶାସନର ଆଶୀର୍ବାଦ ସେ ପ୍ରତ୍ୟୁଷ ଉପରେ ଥିଲା, ସେତେବେଲେ ହେଥିଲାଗି ଏତ୍କି ମାନେ କାହାରି ସାମ୍ନାକେ ତାର୍ କଥା ନି ଆସେ। କିନ୍ତୁ ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଏଖେନ୍ ସବୁ କଥା ସାମ୍ନାକେ ଆସୁଛେ ଯେ ସେ କାଁ କାଣା ପ୍ରତ୍ୟୁଷ କମ୍ପାନୀ କେନ୍ତା ବେଆଇନ ଭାବରେ କାଁ କାଁ ସବୁ କରୁଛେ। ଯେନ୍ତା ମୁଇଁ ଆପଣକେ ବିଭିନ୍ନ ସମୟରେ ଆପଣକେ ବତେଇଛେଁ ଯେ ପ୍ରାୟ ମାନେ 40 ନୁ 50 ଲକ୍ଷ ଟଙ୍କା ଇ ପ୍ରତ୍ୟୁଷ ନଉଥିଲା ଆମର ପୌରପାଳିକା ଅଞ୍ଚଳକେ ସଫା ରଖିକେ ଯେ, କିନ୍ତୁ ହେଲେ ବି ଆପଣ ଦେଖିଥିବେ ବହୁତ ଜାଗାରେ କଚରା ପଡ଼ିକିରି ମାନେ ରହୁଥିଲା। ଏଖେନ୍ ଦେଖୁନ୍, ଯେନ୍ ପୌର କର୍ମଚାରୀମାନେ, ଯେନ୍ ସଫେଇ କର୍ମଚାରୀମାନେ ଯେନ୍ ଷ୍ଟ୍ରାଇକ୍ କରିଥିଲେ, ଯେନ୍ ଧର୍ମଘଟ କରିଥିଲେ 2-3 ଦିନ ଧରିକିରି, ଯେ ଦେଖୁନ୍ ତାଙ୍କର ଦରମା ନି ମିଲୁଥିଲା। ସମସ୍ତଙ୍କେ ଦରମା ମିଲସି 30 ଦିନର, କିନ୍ତୁ ସେ ପ୍ରତ୍ୟୁଷ କମ୍ପାନୀ 4 ଦିନର ଦରମା କାଟି ଦେଇଥିଲା, ଚାରଟା ରବିବାରର। ମାନେ ଚାରଟା ରବିବାର, ଚାରଟା ଛୁଟି ତ ସମସ୍ତେ ହିଁ ନେଇପାରବେ, ଯେହେତୁ ସେଟା ରବିବାର ହେ, କିନ୍ତୁ ତାର ଉପରେ ସେଟା ଦେଖୁନ୍ ପ୍ରତ୍ୟୁଷ କମ୍ପାନୀ 26 ଦିନର ଦରମା ଦଉଥିଲା ଆଉ 4 ଦିନର ଦରମା ନି ଦଉଥିଲା, ଏନ୍ତା ବି ମାନେ କହୁଥିଲା। ଏଖେନ୍ ଯେନ୍ଟା ଆହୁରି ଗୁମର ଫିଟୁଛେ, ତାଙ୍କର EPF ଫିପିଏଫ ସବୁ ସେ ବନ୍ଦ କରିଦେଇଛେ। ଆଉ ସଫେଇ କର୍ମଚାରୀମାନକେ ବହୁତ ଦିନ ହେଲା ପ୍ରତ୍ୟୁଷ କମ୍ପାନୀ ଦରମା ନି ଦେଇ। ଆମେ ତ ବାରମ୍ବାର ଏଇ ବିଷୟରେ ନିଶ୍ଚିତ ଭାବରେ ଆଲୋଚନା କରି ଆସିଛୁଁ ଦର୍ଶକ ବନ୍ଧୁ, ଆପଣମାନଙ୍କ ସାମ୍ନାଥି ମୁଇଁ ବିଭିନ୍ନ ସମୟରେ ଇ ଯେନ୍ ଘରୋଇ ସଂସ୍ଥାର ମନମାନି ବିଷୟରେ ଆପଣକେ ଜଣାଇଛେଁ ବି। କିନ୍ତୁ ଆପଣ ଦେଖିବେ ଯେ ସମସ୍ତ ଗଣମାଧ୍ୟମ ତାର ଉପରେ ଚୁପ୍ ଥିଲେ। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ସେ PC ଆଉ CC କାରବାର ହଉଥିଲା। ଏମାନେ ପ୍ରତ୍ୟୁଷ କମ୍ପାନୀ ଦଶରା ଦେଖା ଆଉ ଦିୱାଲୀ ଦେଖା ଦେଇକିରି ସମସ୍ତ ଗଣମାଧ୍ୟମ ପ୍ରତିନିଧିମାନଙ୍କର ମୁହଁ ବନ୍ଦ କରିଥିଲା। ହୁଏତ ମାନେ ବହୁତ କମ୍ ସାହସୀ ପତ୍ରକାର ଥିଲେ ଯେନ୍ମାନେ କି ତାଙ୍କର ଏଗେନଷ୍ଟ ବି ଲେଖିଛନ୍ ଆଉ ଏଖେନ୍ ବି ନିଶ୍ଚିତ ଭାବରେ ଲେଖୁଛନ୍, ଯାହାର ମାଧ୍ୟମରେ ଆପଣମାନେ ଇ ଖବର ମାନେ ପାଇପାରୁଛନ୍। ଯେନ୍ତାକି ମୁଇଁ ଆପଣକେ ସେ ପୁରୁଣା ଏପିସୋଡରେ ବି କହିଥିଲି, ଯିଏକି ସୁପରଭାଇଜର ଥିଲେ କାଁ, ପଟ୍ଟନାୟକ କହିକିରି ଯେନ୍ ପ୍ରତ୍ୟୁଷ କମ୍ପାନୀର, ଆଉ ତାଙ୍କର ଯିଏ ଡାଇରେକ୍ଟର ଥିଲେ ସେ ସଂସ୍ଥାର ପ୍ରତ୍ୟୁଷର କାଁ ସାହୁ କହିକିରି, ସେମାନେ ତାଙ୍କର ମନମାନି କରିକିରି ଆମେ ନ ଗୁଟେ ବଢ଼ିଆ ଆଉ ଆମକେ ଦେଖ ଜିଲ୍ଲାପାଳ ଇନେ ନେଇକିରି ଆଇସଛନ୍ କହିକିରି ସେ ନିଶ୍ଚିତ ଭାବରେ ଆଗରୁ ଯେତେବେଲେ ନୂଆ ଆଇଥିଲେ କହେଲେ ଆମେ ଭଲ୍ କାମ କରୁଛୁଁ, ଏନ୍ତା କରୁଛୁଁ, ସେନ୍ତା କରିକି, କିନ୍ତୁ ଆଏଜ୍ ସେ ତାଙ୍କର ମାନେ ପୋଲ୍ ପଟ୍ଟି ଖୁଲି ଯାଇଛେ ଯେ ମାନେ ସେମାନେ କେତେ ବଢ଼ିଆ କାମ କରୁଛନ୍। ନିଶ୍ଚିତ ଭାବରେ ମାନେ ସେ ପ୍ରତ୍ୟୁଷ ଯେନ୍ କାମ କରୁଥିଲା ବେଲେ କିଛି ରାଜନୈତିକ ଦଲର କର୍ମୀମାନଙ୍କର ମାନେ ଟ୍ରାକ୍ଟର ବି ମାନେ ସେ ଭଡ଼ାରେ ନେଇକିରି ଚଲଉଥିଲା। ହେଥିଲାଗି ମାନେ ନିର୍ଦ୍ଦିଷ୍ଟ ପାର୍ଟିର କର୍ମୀ ଗୁରା ବି ଚୁପ୍ ଥିଲେ ଯେ ସେ ଯେନ୍ତା କାମ କରଲେ ବି ମାନେ କେହି କମ୍ପ୍ଲେନ୍ ନି କରୁଥିଲେ। ହେନ୍ତା ବିଭିନ୍ନ ଲୋକର ଟ୍ରାକ୍ଟର ବି ସେନେ ଚାଲୁଥିଲା, ସେ ପ୍ରତ୍ୟୁଷ କମ୍ପାନୀ ଭଡ଼ାରେ ନେଇକିରି ଚଲଉଥିଲା। ହେଥିଲାଗି କେହି କେଭେ ଆବାଜ ନି ଉଠଉଥାଇ, ବିଜନେସ୍ ବି ସେନେ ଆରାମ ସେ ତା ସାଙ୍ଗେ ମିଶିକିରି କରୁଥିଲେ। କିନ୍ତୁ ଆଏଜ୍ ଦେଖୁନ୍, ସଫେଇ କର୍ମଚାରୀମାନଙ୍କର ଯେନ୍ ଇ ପରିସ୍ଥିତି ସୃଷ୍ଟି ହେଇଛେ, ଯେନ୍ତା କି ତାଙ୍କେ ଦରମା ନି ମିଲବାର୍, ବିଭିନ୍ନ ମାନେ ଗାଡ଼ିମାନଙ୍କର ମେଣ୍ଟେନାନ୍ସ ନି ହଉଥିଲା। ନିଶ୍ଚିତ ଭାବରେ ଆଗରୁ ବି କେତେ ଥର ଆମେ ଏଇ ବିଷୟଟା ବସ୍ତୁଟା କହିଛୁଁ, କିନ୍ତୁ ଯେତେବେଲେ ଜିଲ୍ଲାପାଳ ନିଜେ ହିଁ ସେ କମ୍ପାନୀକେ ନେଇକିରି ଆଇଥିଲେ, ସେ ସଂସ୍ଥାକେ ନେଇକିରି ଆଇଥିଲେ, ବେଲେ ସେ ପ୍ରତ୍ୟୁଷର କମ୍ପ୍ଲେନ୍ କିଏ ଶୁନବା? ଏଖେନ୍ ବି ଦେଖୁନ୍, ମାନେ ଏଖେନ୍ ସେ କେତେ ମାନେ ମନିଚ୍ଛା ଏଖେନ୍ 3 ଦିନ ହେଇକିରି ମାନେ କୁଢ଼ କୁଢ଼ ଅଳିଆ ପଡ଼ି ଆସୁଥିଲା, ଯେନ୍ ପ୍ରତ୍ୟୁଷ କରୁଥିଲା ଯେନ୍ ବେଲେ ବି ଆପଣ ଦେଖିଥିବେ, ଯେନ୍ତା କି ଆମର କଲେଜ ବାଇପାସରେ କେନ୍ତା କୁଢ଼ କୁଢ଼ ଅଳିଆ ଗଦା ପୁରା ଗଦେଇକିରି ରଖିଦଉଥିଲା। ବିଭିନ୍ନ ଅଞ୍ଚଳନୁ ମାନେ ସବୁ ନେଇକିରି କଚରା ସେ ଯାଇକିରି ଆପଣଙ୍କର କଲେଜ ବାଇପାସରେ ସେମାନେ ପକଉଥିଲେ। ନିଶ୍ଚିତ ଭାବରେ ଆପଣମାନେ ମୋର ପୁରୁଣା ଭିଡ଼ିଓରେ ଦେଖିଥିବେ। ଆଉ ଏଖେନ୍ ଆମେ ଯେନ୍ତା କାଏଲ୍ ମୁଇଁ ଯାଉଥିଲି ସେ ବାଟେ ବେଲେ ଦେଖିଲି ଯେ ସେଇ କଚରାକେ ସେନ ଉନି ତ ଉଠାଯାଏ, କିନ୍ତୁ ରୋଡ ଉପରେ ଯେନ୍ ପଡ଼ିଥିଲା ସେଟାକେ JCB ମାଧ୍ୟମରେ ସେଟାକେ ଠେଲି ଦେଇଛନ୍। ଦେଖନ୍, କଚରା ଯେନ୍ ଅଛେ ସେତାର ମାନେ ଦେଖୁନ୍, ସେଟାକେ ଯଦି ଯେନ୍ତା ଜରି ଅଛେ, ବିଭିନ୍ନ ଜିନିଷ୍ ଅଛେ, ସେଟାକେ ଦେଖୁନ୍, ଆମର୍ନୁ ଯେତେବେଲେ କଚରା ନଉଛନ୍, ସେମାନେ କହୁଛନ୍ ଯେ ଜରି ଗୁଟେ ଥି ଦଉନ୍, ଉଦା କଚରା ଗୁଟେ ଥି ଦଉନ୍, ଜୈବିକ କଚରା ଗୁଟେ ଥି ଦଉନ୍, କିନ୍ତୁ ନେଇକିରି ଗୁଟେ ଜାଗାତେ ପକେଇ ଦଉଛନ୍। ସେଟା ମୁଇଁ ଆପଣକେ ଆଗରୁ ବି କହିଛେଁ ଆଉ ଏଖେନ୍ ବି କହୁଛେଁ। କିନ୍ତୁ ଦେଖୁନ୍, ସେ ଯେହେତୁ ଇ ଯେନ୍ କଚରାର ପ୍ରକ୍ରିୟାକରଣ ନି ହେବାର୍, ତାକେ ଯେନ୍ତାକେ ବଛା ନି ଯିବାର୍ ଆଉ ବିଭିନ୍ନ ତାର ରିସାଇକେଲ୍ ବି ନି ହେବାର୍ ଜରି ମାନକର୍। ଇଟା ହଉଛେ ଆମର ପୌରପାଳିକା। ପୌରପାଳିକା କେନ୍ତା କାମ୍ କରୁଥିଲା ଦେଖୁନ୍। ହେଲେ ବି ସବୁ ମାନେ କର୍ତ୍ତୃପକ୍ଷ ଚୁପ୍ ଥିଲେ, ପୌରପାଳିକାର EO ବି ଚୁପ୍ ଥିଲେ, ମାନେ ଚେୟାରମ୍ୟାନ୍ ବି ଚୁପ୍ ଥିଲେ, ସମସ୍ତେ ଚୁପ୍ ଥିଲେ। ଦେଖୁନ୍, ଜିଲ୍ଲାପାଳ ବି ଚୁପ୍ ଥିଲେ। ଇ ପ୍ରକାର ଯଦି ମାନେ କଚରା ସବୁଆଡ଼େ ପଡ଼ିଥିବା, ଆଉ ହେଲେ ବି ସହରବାସୀ ଚୁପ୍, ମାନେ କେନ୍ ପ୍ରକାର କଥା ମାନେ ଆମର ସୁନ୍ଦରଗଡ଼ରେ ଚାଲିଥିଲା ମନମାନି ଦେଖୁନ୍। ନିଶ୍ଚିତ ଭାବରେ ଦେଖୁନ୍, ଆମର୍ ଯେନ୍ ଆମର୍ ଘର୍ ଆମେ ନିଜେ ସଫା କରୁଛୁଁ, ସେ ହିସାବରେ ଯଦି ଦେଖୁନ୍, ଆମର୍ ଯେନ୍ ପୌରପାଳିକା ଅଛେ, ପୌରପାଳିକା ଅଞ୍ଚଳ ସଫା କରିକେ ଯେ ଆଗରୁ ଯେନ୍ତା ହଉଥିଲା, ଆମର୍ ଲୋକାଲ୍ ଲୋକ୍ ନିୟୋଜିତ ଥିଲେ, ଲୋକାଲ୍ ସଫେଇ କର୍ମୀ ନିୟୋଜିତ ଥିଲେ। କିନ୍ତୁ ଦେଖୁନ୍, ଲୋକାଲ୍ ସଫେଇ କର୍ମୀ ଏଖେନ୍ ବି ନିୟୋଜିତ ଅଛନ୍ ବହୁତ ମାତ୍ରାରେ, କିନ୍ତୁ ସେ କାହାର ଅଣ୍ଡରରେ କାମ କରୁଛନ୍? ସେ ଗୁଟେ ବାହାରିଆ କମ୍ପାନୀ, ଯେନ୍ଟା କି କହେଲି, ସେ ତାର୍ ଅଣ୍ଡରରେ କାମ କରୁଛନ୍। ପ୍ରତ୍ୟୁଷ, ଯେନ୍ ଘରୋଇ ସଂସ୍ଥା, ତାର୍ ଅଣ୍ଡରରେ କାମ କରୁଛନ୍। ହେଇମାନେ ହିଁ କାମ କରବେ, କିନ୍ତୁ ମାନେ ସେ ବାହାରିଆ ସଂସ୍ଥାର ଅଣ୍ଡର ଥି କାମ କରବେ। ଇଟା ଦେଖୁନ୍, ସରକାର କେନ୍ତା ଯୋଜନା ବନେଇଛନ୍ ଯେ ଇ ପ୍ରକାର ଇନର୍ ହିଁ ଲୋକ୍ ସବୁବେଲେ କାମ କରବେ, ବେଲେ ଇନର୍ ଲୋକକେ କାଁଜେ ଟେଣ୍ଡର ନି ଦିଆଯିବା? ଆଉ ଟେଣ୍ଡର ଯେତେବେଲେ ବାହାର କରୁଛନ୍ ଇ ପୌରପାଳିକାର ଯେନ୍ ଇ ସଫେଇକରଣ ଲାଗି, ସେତେବେଲେ ଟେଣ୍ଡର ପ୍ରକ୍ରିୟା ଏନ୍ତା କରି ଦିଆଯାଉଛେ, ଏନ୍ତା ସର୍ତ୍ତ ସବୁ ରଖି ଦିଆଯାଉଛେ ଯେ ମାନେ ଇନର୍ ଲୋକାଲ୍ ଲୋକ୍ କେହି ସେ ଇନର୍ ସେ ଟେଣ୍ଡର ପକେଇ ନି ପାରେ କି ଇନର୍ ଲୋକାଲ୍ ସଂସ୍ଥା ଯିଏ ବି ଅଛେ ସେ ଟେଣ୍ଡର ପକେଇ ଦିଆଯାଇ ନି ପାରେ। ଆପଣ ଦେଖୁନ୍, ଇନେ ଗୁଟେ ସର୍ତ୍ତ ରଖି ଦିଆଯାଉଛେ ଯେ ଯିଏ 5 ବରଷ, 10 ବରଷ ଇତାର ଉପରେ ଏକ୍ସପିରିଏନ୍ସ ଥିବା, ସେ ସଂସ୍ଥା ଇନେ ଆପଣଙ୍କର ସଫେଇ କାମରେ ନିୟୋଜିତ ହେଇପାରବା, ସେଇ ଲୋକ୍ ହିଁ ଟେଣ୍ଡର ପକେଇ ପାରବା। ହେନ୍ତା ତ କୌଣସି ସଂସ୍ଥା ହେଇ ନି ପାରେ, କାଏଁ କାହାକେ ଚାନ୍ସ ହିଁ ନି ମିଲଥିବା ହେଲେ ସେ କେନୁ କରବା? ଆପଣ ଦେଖୁନ୍, ଦେଶରେ ଯେତେବେଲେ ରକ୍ଷା ଠିକା ବି ଦିଆଯାଉଛି, ଯେତେବେଲେ ଆପଣଙ୍କର ଲଢ଼ାଉ ବିମାନ ଯେତେବେଲେ ତିଆରି ପାଇଁ ଗୁଟେ ନୂଆ କମ୍ପାନୀକେ ବି ଦିଆ ହେଇଯାଉଛେ, ଯେ କି ମାନେ ଆପଣ ଦେଖୁନ୍, ଏଖେନ୍ ଏୟାରପୋର୍ଟ ଗୁରା ବି ଗୁଟେ ନୂଆ କମ୍ପାନୀକେ ବି ଦେଇ ଦଉଛନ୍, ମାନେ ଭାରତ ସରକାର। କିନ୍ତୁ ଇନେ ଯେନ୍ ସଫେଇ କର୍ମଚାରୀ ଯେନ୍ ଅଛନ୍, ତାଙ୍କେ ଚଲେଇ କାଜେ ଗୁଟେ ବାହାରିଆ ସଂସ୍ଥାକେ ଏନ୍ତା ମାନେ ନିୟମ କାନୁନ ରଖି ଦିଆଯାଉଛି ଯେ 5 ବରଷ ଏକ୍ସପିରିଏନ୍ସ ହେଲେ ସେ ସଂସ୍ଥା ପକେଇ ପାରବା କହିକି। ଇଟା ଇଥିର୍ ଲାଗି ରଖାଯାଇସି ଦର୍ଶକ ବନ୍ଧୁ, ଯେ ଖାଲି ମାନେ ଗୁଟେ ନିଜର୍ ଲୋକକେ ରଖାଯାଇ ପାରବା, ନିଜର୍ ସଂସ୍ଥାକେ ରଖାଯାଇ ପାରବା କହିକିରି ଅଫିସର ମାନେ ଇ ପ୍ରକାର ଧାନ୍ଧଲି କରସନ୍। ମାନେ ଦେଖୁନ୍, ଇଟା ଯଦି ଆମର୍ ଲକ୍ଷ୍ୟ କାଣା? ଆମର୍ ଲକ୍ଷ୍ୟ ହଉଛେ ମାନେ କେନ୍ତା ଆମର୍ ଅଞ୍ଚଳକେ ସଫା ରଖାଯିବା। ସେଥିର୍ଲାଗି ଯଦି ଆମର୍ ଇନର୍ ସଂସ୍ଥା ଥିତା, ଆମର୍ ଲୋକାଲ୍ ସଂସ୍ଥା ଥିତା, ଯିଏ କି ସଫେଇ କର୍ମୀ ମାନେ ତାର୍ ସାଙ୍ଗେ କାମ କରୁଥିତେ ହେଲେ ଇ ଯେନ୍ ଆମେ ଯେନ୍ ଏଖେନ୍ ପଇସା କିଏ ଯଦି ଏଖେନ୍ ପ୍ରତ୍ୟୁଷ ସଂସ୍ଥା ନି ଦେଇକିରି ଭାଗ୍ବା ହେଲେ ତାକେ କିଏ ଦୌଡ଼ାବା? କିନ୍ତୁ ଆମର୍ ଇନ ଲୋକାଲ୍ ଲୋକ୍ ଯଦି ସେ ସଂସ୍ଥା ଚଲଉତା, ଲୋକାଲ୍ ଲୋକର ସଂସ୍ଥା ଥିତା, ନିଶ୍ଚିତ ଭାବରେ ସେ ଲୋକ୍ ତ କମ୍ ସେ କମ୍ ଘର୍ ଛାଡ଼ିକିରି ନି ଯାଏ। ଚାନ୍ସ କମ୍ ଅଛେ, ଯାଇ ବି ପାରେ, କିନ୍ତୁ ଚାନ୍ସଟା କମ୍ ଅଛେ। କିନ୍ତୁ ବାହାରିଆ ସଂସ୍ଥା ନିଶ୍ଚିତ ଭାବରେ ପଲାବାର ବହୁତ ଚାନ୍ସ ଅଛେ। ହେନ୍ତା ଅନେକ କମ୍ପାନୀ, ଅନେକ ଲୋକ୍ ସୁନ୍ଦରଗଡ଼ନୁ ପଏସା ଖାଇକିରି ଭାଗିଛନ୍, ଇତାର ନଜିର ବି ଅଛେ। କିନ୍ତୁ ଆମର୍ ଇନେ ଦାବି କାଣା ହେବାର୍ କଥା ଦର୍ଶକ ବନ୍ଧୁ, ଯେ ଯେତେବେଲେ ପୌରପାଳିକାର ଟେଣ୍ଡର ହଉଛେ ଇ ସଫେଇକରଣ ଲାଗି, ସେତେବେଲେ କେନ୍ତା ଲୋକାଲ ଲୋକେ ପ୍ରାୟୋରିଟି ଦିଆଯାଉ, ଲୋକାଲ ସଂସ୍ଥାମାନକେ ପ୍ରାୟୋରିଟି ଦିଆଯାଉ, ଆଉ ଏନ୍ତା ସବୁ ସର୍ତ୍ତ ନି ରଖାଯାଉ ସେ ଟେଣ୍ଡରରେ ଯେ ଆମର୍ ଇନର୍ ଲୋକାଲ ଲୋକ୍ ପକେଇ ନି ପାରନ୍ କହିକିରି। ଆଉ ଜାନି ବୁଝିକିରି ଯଦି ଏନ୍ତା ସର୍ତ୍ତ ରଖବେ ଯେ ଆମର୍ ଲୋକାଲ ଲୋକ୍ ପକେଇ ନି ପାରନ୍, ହେଲେ ଆପଣ ନିଶ୍ଚିତ ଭାବରେ ବୁଝି ପାରବେ ଯେ ଆଗାମୀ ଦିନରେ ବି ଇ ପ୍ରକାର ଘଟଣା ସବୁ ଘଟବା। ବାହାରିଆ ସଂସ୍ଥାମାନେ ପକାବେ, କେନ୍ସି ଅଫିସର ମାନେ ଯାହାର ମନ ପସନ୍ଦ ସଂସ୍ଥାମାନେ ପକାବେ, ଆଉ ସେମାନେ ଇନେ ପ୍ରକାର କାମ କରବେ, ଫେର୍ ସୁନ୍ଦରଗଡ଼ନୁ ପଏସା ଖାଇକିରି ଭାଗବେ। ଇଟା ନିଶ୍ଚିତ ଭାବରେ ସବୁଦିନ ହଉଛେ ଦର୍ଶକ ବନ୍ଧୁ, କାଏଁଯେ କି ଅଫିସର ରାଜ ଚାଲି ଯାଇଛେ। ଅଫିସର ଯେନ୍ଟା ଚାହୁଁଛନ୍ ଆଉ ସେମାନେ ସେଟା କରୁଛନ୍। ଅଫିସର ମାନେ ହୁଏତ 2 ବରଷ, 3 ବରଷ, 4 ବରଷ ରହୁଛନ୍, କିନ୍ତୁ ତାର ବାଦ ତାଙ୍କର ଟ୍ରାନ୍ସଫର ହେଇଯାଉଛେ। କିନ୍ତୁ ଭୁକ୍ତଭୋଗୀ ଆମେ ହିଁ ହେଇ ପଡୁଛେ। ଏଖେନ୍ ଦେଖୁନ୍, ଯେନ୍ତା କି ଆମେ ଆନ୍ଦୋଳନ କରୁଥିଲୁ, ଯେନ୍ତା କି ଭବାନୀ ଭବନ ଫିଲ୍ଡରେ ଯେନ୍ ଗୁଟେ ସ୍ପୋର୍ଟସ କମ୍ପ୍ଲେକ୍ସ ବନିଛେ, ତାକେ ଦୁସରା ଜାଗାଥି ବନାଯାଉ କହିକିରି। ଆଉ ଭବାନୀ ଭବନ ଫିଲ୍ଡ ଥି ତ ସେ ସ୍ପୋର୍ଟସ କମ୍ପ୍ଲେକ୍ସକେ ଜବରଦସ୍ତି, ଯେତେବେଳେ ନିଖିଲ ପବନ କଲ୍ୟାଣ ଥିଲେ, ଜବରଦସ୍ତି ତିଆରି କରିଦେଲେ, କିଛି ମାନେ ଠିକାଦାର ସାଙ୍ଗେ ର କଥାରେ ପଡ଼ିକିରି। କିନ୍ତୁ ଏଖେନ୍ ଦେଖୁନ୍, ଯତ୍ରାଟା କେନେ ହେବା କହିକିରି କେତେ ମାନେ ଘିଚା ଟନା ଚାଲିଛେ। ଗୁଟେ ସହର ଭିତରେ ଗୁଟେ ବଢ଼ିଆ ଜାଗାକେ ଏନ୍ତା ସ୍ମାଶ କରି ଦିଆଯାଇଛେ। ମାନେ କନଷ୍ଟ୍ରକ୍ସନ କରବ କହିକିରି ଆପଣ ମାନେ ସହରର ବାହାରେ, ସହରକେ କାଏଁଯେ ନି ବଢ଼ାବେ? ଆପଣ ଯେତେ ସହର ଭିତରେ ଆମର ଯେତେ ଖୁଲା ଜାଗା ଅଛେ, ସବୁନେ ଯଦି ଆପଣ କଂକ୍ରିଟ ଢାଲି ଦେବେ, ହେଲେ କେନ୍ତା ହେବା ଦର୍ଶକ ବନ୍ଧୁ? ଏଇନେ ଗ୍ଲୋବାଲ ୱାର୍ମିଂ ନେଇକିରି 12 ରକମ ଅଛେ, ଏ ସବୁ କଥା କହିଲେ ନିଶ୍ଚିତ ଭାବରେ ଆପଣମାନେ ହସବେ। କିନ୍ତୁ ଇନେ ପଏଣ୍ଟ ହେଲା ଇଟା ଦର୍ଶକ ବନ୍ଧୁ ଯେ ଅଫିସର ମାନେ ଯେତେବେଲେ ଆଉଛନ୍, ତାଙ୍କର ମନ ଇଚ୍ଛା କାମ କରୁଛନ୍, କିନ୍ତୁ କେହି ତାଙ୍କେ ତାଗିଦ କରିକେ ଯେ ନିନ। ମାନେ ଏତ୍କି ମାନେ ସେ ମାନେ ପାୱାର ତାଙ୍କର ୟୁଜ୍ କରୁଛନ୍ ନା, ତାଙ୍କେ ସରକାରୀ ଦଲର କୌଣସି ଏମପି, ଏମଏଲଏ କହେବାର୍ ଲାଗି ତାଙ୍କେ ତାକତ ଅଛେ, ନା ମନ୍ତ୍ରୀର ତାକତ ଅଛେ, ନା କୌଣସି, ଯଦି ସରକାରୀ ଦଲର ଯଦି ତାକତ ନିନ ସେମାନକେ ତାଗିଦ କରବା ହେଲେ ଆପଣ ନିଶ୍ଚିତ ଭାବରେ ବିରୋଧୀ ଦଲ ମାନଙ୍କର କଥା ଛାଡ଼ୁନ୍, ଫିର୍ ଭି ବିରୋଧୀ ଦଲ ମାନେ ତାଙ୍କର ବିରୋଧୀ ଧର୍ମ ପାଳନ କରବାର୍ କଥା। ଆଉ ନିଶ୍ଚିତ ଭାବରେ ସମସ୍ତଙ୍କର ଇ ଯେନ୍ କଥାକେ ସମସ୍ତଙ୍କର ସାମ୍ନାକେ ଆନବାର୍ କଥା ଯେ ଜିଲ୍ଲା ପ୍ରଶାସନ ଇ ପ୍ରକାର କାମ କରୁଛେ କହିକିରି। ମୁଇଁ ଇଟା ଖାଲି ଉଦାହରଣ ଦେଲି ଯେ ସଫେଇ ଯେନ୍ ସଂସ୍ଥା କରୁଥିଲା, ସେ ସଂସ୍ଥା କେନ୍ତା ସୁନ୍ଦରଗଡ଼କେ ଆସିଥିଲା କହିକିରି, ଯେନ୍ତା ତତ୍କାଳୀନ ଜିଲ୍ଲାପାଳ ତାକେ ନେଇକିରି ଆସିଥିଲେ, ଯେତେବେଲେ ସେ ଇନେ ଜିଲ୍ଲାପାଳ ହେଇକିରି ଆଇଲେ। ଇଟା ଯେ କି ତାଙ୍କର ଡାଇରେକ୍ଟର ଥିଲେ, ମୁଇଁ ତାଙ୍କର ମୁହଁନୁ ଶୁଣିଛେ, ତାଙ୍କର ଯେନ୍ ସୁପରଭାଇଜର ଥିଲେ, ତାଙ୍କର ମୁହଁନୁ ନିଜେ ସେମାନେ କହିଛନ୍ ଯେ ଆମେ ଭଲ୍ କାମ କରୁଥିଲୁ, ବେଲେ ଆମକେ ଇନେ ନେଇକିରି ଆଇଲେ। ପୁରା ଇ ପ୍ରକାର ଭଲ୍ କାମ ଆପଣମାନେ କରୁଥିଲେ, ପ୍ରତ୍ୟୁଷ ସଂସ୍ଥା ଇ ପ୍ରକାର ଭଲ୍ କାମ କରୁଥିଲା ଯେ ତାକେ ଇନେ ଆନଲେ, ଆଉ ଆଜ୍ ସେ ପଏସା ନି ଦେବାର ଆମର୍ ସଫେଇ କର୍ମୀ ମାନକେ, ଆମର୍ ଇନ ଲୋକାଲ ଲୋକ୍ ମାନକେ, ଆଉ ସେଟା ସେମାନେ ଯାଇକିରି ଲାଷ୍ଟକେ ଷ୍ଟ୍ରାଇକ୍ କରୁଛନ୍, ଯେନ୍ତା ଗାଡ଼ି ଗୁରାକେ ମେଣ୍ଟେନାନ୍ସ ନି ହେବାର। ଆଗରୁ ବି କହିଛେନ୍ ଯେ ଗାଡ଼ି ଯଦି ପେଚିଂ ହେଲେ ଡ୍ରାଇଭରର ପଏସା ନୁ କାଟୁଥିଲେ, ଗାଡ଼ି ଯଦି ମେଣ୍ଟେନାନ୍ସ କରବାର ଅଛେ ହେଲେ ଡ୍ରାଇଭରର ପଏସା ନୁ କାଟୁଥିଲେ। ଇ ପ୍ରକାର ଘଟଣା ସବୁ ଘଟୁଥିଲା। ଦର୍ଶକ ବନ୍ଧୁ, ଦେଖୁନ୍ କେତେ ଦୁଃଖର କଥା ଯେ ଆମର୍ ଇନ ଲୋକକେ କେନ୍ତା ଲୋକମାନେ ଆସିକିରି ଶୋଷଣ କରସନ୍, ଆଉ ସଂସ୍ଥା ମାନେ କେନ୍ତା ଶୋଷଣ କରସନ୍। କିନ୍ତୁ ଦର୍ଶକ ବନ୍ଧୁ, ଗୁଟେ କଥା ମନେ ରଖିଥାଉନ୍ ଯେ ଯଦି ଆମେ ସୁନ୍ଦରଗଡ଼ିଆ ଲୋକ୍ ଯଦି ଆବାଜ ନି ଉଠାମା, ଇ ପ୍ରକାର ଯେନ୍ ଆପଣଙ୍କର ଦୁର୍ନୀତି ହଉଛେ ଆମର୍ ଚାରିଆଡ଼େ, ହେଲେ ନିଶ୍ଚିତ ଭାବରେ ବାହାରିଆ ଲୋକ୍ ଆସିକିରି ଆମର୍ ଉପରେ ନିଶ୍ଚିତ ଭାବରେ ମନୋପୋଲି କରବେ। ବାହାରିଆ ସଂସ୍ଥା ହଉ କି ବା ଯେନ୍ ଅଫିସର ଆଉଛନ୍, ତାଙ୍କର ରାଜ ଚଲାବେ। ହୁଏତ ସେଟା ନୀତି ନିୟମ ଥି ଥିବା, କିନ୍ତୁ ସେ ଆପଣମାନେ ଜାନି ବି ନି ପାରବା ଯେ ଏଟା ନୀତି ନିୟମ ଥି ଅଛେ, କିନ୍ତୁ ସେଟା ଯଦି ଆପଣଙ୍କର ବିରୋଧରେ ଯାଉଛେ, ଆପଣ ବିରୋଧ ପ୍ରଦର୍ଶନ କରବାର କଥା କହିକିରି। କିନ୍ତୁ ଦର୍ଶକ ବନ୍ଧୁ, ଏଖେନ୍ ବି ଟାଇମ୍ ଅଛେ, ଆପଣଙ୍କର ଏମପି, ଏମଏଲଏ ମାନକେ ଆପଣମାନେ କହୁନ୍ ଯେ ଆଗାମୀ ଦିନ ଥି ସେମାନେ ଯଦି ନିର୍ବାଚନ ଥି ଉତରବେ କହିକିରି ଭାବୁଛନ୍, ହେଲେ ଠିକ୍ ଭାବରେ ଆମର ପୌରାଞ୍ଚଳକେ ଚଲାବାର ସହ ଆମର ସହରକେ ବି ଚଲୁନ୍, ସଫେଇକରଣ ଯେନ୍ତା ଠିକ୍ ଭାବେ ହେଇପାରବା ସେ ତାର୍ ପ୍ରତି ଧ୍ୟାନ ନାଇଁ ଦଉନ୍। ହେନ୍ତା ନି ହଉ ଯେନ୍ତା କି ରାଉରକେଲା ମହାନଗର କହିକିରି କହୁଛନ୍, ଯେନ୍ତା କି ଆମର ସୁନ୍ଦରଗଡ଼ର ରାଉରକେଲା ଅଛେ, ତାକେ ମହାନଗର ମାନ୍ୟତା ଦେଇ ଦେଇଛନ୍, ଆଉ ତାକେ ମହାନଗର କରବେ କହିକିରି କହୁଛନ୍, କିନ୍ତୁ ସେନେ ଦେଖୁନ୍ ଡାଇରିଆ ବ୍ୟାପୁଛେ ଆଜିର୍ ଦିନ ଥି। 2022-23 ମସିହାରେ ବି, ମାନେ ସେନେ ଏଖେନ୍ 24 ଆସିଯିବା, ମାନେ 21st century ଥି ଡାଇରିଆ ବ୍ୟାପୁଛେ। କାଁଜେ? ତାର୍ କଜେସ୍ ହଉଛେ ପାଏନ୍ ସାଙ୍ଗେ ନାଲିର୍ ପାଏନ୍ ମିଶି ଯାଉଛେ। ଆପଣ ବହୁତ ମାନେ ବେଶୀ ଦିନ ନିଆ ହୁଏ, ବେଶୀ ବରଷ ନିଆ ହୁଏ, ସମ୍ବଲପୁରରେ ଇ ପ୍ରକାର ଘଟଣା ହେଇଥିଲା ଦର୍ଶକ ବନ୍ଧୁ, ଯେନ୍ତା କି ଯେନ୍ ପାନୀୟ ଜଳ ଯୋଗାଣ ହଉଥିଲା, ସେଥି ମାନେ ନାଲିର୍ ପାଏନ୍ ମିଶିକିରି ସେନେ କେନ୍ତା କେତେ ଲୋକ୍ ମରିଛନ୍ ନା ସେଟା ନଜିର୍ ଅଛେ। ଏନ୍ତା ଆମର୍ ରାଉରକେଲାରେ ବି ହେଇଛେ ଦର୍ଶକ ବନ୍ଧୁ, କିନ୍ତୁ ପ୍ରଶାସନ ଦେଖୁନ୍ ଏଖେନ୍ ଚେତୁଛେ, ଯେତେବେଲେ ଲୋକମାନେ ଝାଡ଼ା ବାନ୍ତିରେ ମରୁଛନ୍ ଦର୍ଶକ ବନ୍ଧୁ। ଆଜିର୍ ଦିନ ଥି ବି ମାନେ ଗୁଟେ ହାସ୍ୟାସ୍ପଦ କଥା ଏ ଯେ ମାନେ ପ୍ରଶାସନ ଇ ପ୍ରକାର ଚାଲିଛେ, ମାନେ ଯେନ୍ ଜଳ ଯୋଗାଣ ଲାଗି ଯିଏ ଦାୟୀ ଆନ୍, ସେମାନେ ଦେଖୁନ୍ କେନ୍ତା ମନମୁଖୀ କାମ କରୁଛନ୍। ସହରାଞ୍ଚଳ ଥି ହେଲେ, ଗାଁ ଅଞ୍ଚଳ ଥି ବି ଯେନ୍ ଏଖେନ୍ ଘର ଘର ନଲ୍ ଯୋଜନା ଚାଲିଛେ, ସେନେ ଲୋକମାନକେ କେନ୍ତା ପାଏନ୍ ମିଲବା, ଆପଣମାନେ ଇତା ଲାଗି ମାନେ ଭାବୁ ଚିନ୍ତା କରୁନ୍ ଯେ ମାନେ ପାନୀୟ ଜଳ ଯୋଗାଣଟା ବି କେତେ ଖାମଖିଆଲି ମାନେ ଭାବି ଦେଇଛନ୍ କହିକିରି। ନିଶ୍ଚିତ ଭାବରେ ଡାଇରିଆ ହୋଇଯାଏ, ଏଥିର୍ ଲାଗି ମାନେ ଏ ପାଏନ୍ ଥି ବ୍ୟାପସି, ଏ ପାଏନ୍ ହିଁ କାରଣ ଆଏ। କିନ୍ତୁ ଯେନ୍ତା ମୁଇଁ କହେଲି, ଇନେ ସରକାର ଆକ୍ସିଡେଣ୍ଟର କାରଣ ଖୋଜୁଛନ୍। ଇନେ ଯେନ୍ତା ପ୍ରତିନିଧି ପଠେଇଥିଲେ, ହେନ୍ତା ରାଉରକେଲାରେ ବି ହେଲ୍ଥ ସେକ୍ରେଟାରୀ ବି ଆସିଥିଲେ, ଯେନ୍ତା କି ସେନର୍ ଦେଖି କାଜେ ଯେ କାଣା ସିଚୁଏସନ୍ ଅଛେ କହିକିରି। ନିଶ୍ଚିତ ଭାବରେ ଆମେ ଆଶା କର୍ମା, ଯେହେତୁ ସରକାର ସିରିୟସଲି ମ୍ୟାଟରକେ ନେଇଛନ୍, ଆମର ଇନେ ଦୁର୍ଘଟଣା କେନ୍ତା କମବା ଆଉ ରାଉରକେଲାରେ କେନ୍ତା ଯେନ୍ ଇ ମାରାତ୍ମକ ଡାଇରିଆ ବ୍ୟାପିଛେ, ସେଟା କେନ୍ତା କମବା, ସେଥିର୍ଲାଗି ସରକାର ପଦକ୍ଷେପ ନିଶ୍ଚିତ ଭାବରେ ଗ୍ରହଣ କରିଛନ୍। ଆଗାମୀ ଦିନରେ ରାଉରକେଲାର ଲୋକ୍ ବି ସୁସ୍ଥ ଜୀବନ ଯାପନ କରବେ କହିକିରି ଆଶା ଅଛେ। ଆମର ଇନର ଲୋକ୍ ବି ଦୁର୍ଘଟଣାନୁ କେନ୍ତା ବର୍ତ୍ତିବେ ଆଉ ସରକାର କେନ୍ତା ପଦକ୍ଷେପ ଗ୍ରହଣ କରବା, ଦୃଢ଼ ପଦକ୍ଷେପ ଗ୍ରହଣ କରବା, ସେଥିର୍ ଲାଗି ଆମେ ଆଶାବାଦୀ ରହେମା ଦର୍ଶକ ବନ୍ଧୁ। ଆଉ ଯଦି ଠିକ୍ ହିସାବରେ ଯଦି କେହି କାମ ନି କରବା, ନିଶ୍ଚିତ ଭାବରେ ଆମେ 2024ରେ ଯେତେବେଲେ ଇଲେକ୍ସନ୍ ହେବା, ନିଶ୍ଚିତ ଭାବରେ ଆପଣଙ୍କର ନେ ଗୁଟେ ପାୱାର ରହେବା, ଆପଣ ଚାହିଁଲେ ସବୁ କିଛି ହେବା ଦର୍ଶକ ବନ୍ଧୁ, ତାର ଜବାବ ଆପଣ 2024ରେ ଦେଇପାରବେ। ସେଥିର୍ ଲାଗି ଏଖେନ୍ ବି କହୁଛେଁ ଦର୍ଶକ ବନ୍ଧୁ ଯେ 2024 ଥି ଆପଣଙ୍କର ନେ 5 ବରଷର ଫେର୍ ଗୁଟେ ଚାବିକାଠି ଅଛେ ଯେ ଆପଣ 5 ବରଷ ଆପଣଙ୍କର ଭବିଷ୍ୟତକେ କେନ୍ତା ନିର୍ଣ୍ଣୟ କରବେ। ସେଥିର୍ ଲାଗି 2024ରେ ଭାବି ଚିନ୍ତିକିରି ଭୋଟ କରୁନ୍ ଯେ ଆଗାମୀ ଦିନରେ ଯେନ୍ତା କି ସୁନ୍ଦରଗଡ଼ ମ୍ୟୁନିସିପାଲିଟିରେ ସଫେଇ କର୍ମୀମାନେ ଯେନ୍ତା ଷ୍ଟ୍ରାଇକ୍ ନି କରବେ, ତାଙ୍କେ ବି ଚେତବାର କଥା। ଆମର୍ ଚାରିଆଡ଼େ କେନ୍ତା ସଫେଇକରଣ ଠିକ୍ରେ ହେଇପାରବା, ଆଲୋକ ବ୍ୟବସ୍ଥା କେନ୍ତା ଠିକ୍ରେ ହେଇପାରବା, ହେନ୍ତା ନି ହଉ ଯେ ମାନେ ପୌରପାଳିକାର ଯେନ୍ ଅଧିକାରୀମାନେ ଅଛନ୍, ତାଙ୍କର୍ ସମ୍ପର୍କୀୟମାନେ ମାନେ ସୁନ୍ଦରଗଡ଼ର ବିଭିନ୍ନ ଜାଗାକେ ନିଜର୍ ଅକ୍ତିଆରରେ ନେଇକିରି ସରକାରୀ ଜାଗା ଗୁଡ଼ା ମାର୍କେଟ କମ୍ପ୍ଲେକ୍ସ ତିଆରି କରିକିରି ସେଟାକେ ନିଜର୍ କରିଦେବେ। ଆଉ ଏନ୍ତା ଯଦି ଆପଣମାନେ ଚାହୁଁଥିବେ, ଏନ୍ତା ନେତାଗୁରାକେ ବାଛୁଥିବେ, ନିଶ୍ଚିତ ଭାବରେ ଆମର ସୁନ୍ଦରଗଡ଼ର ଭବିଷ୍ୟତ ଅନ୍ଧାର ଏ। ସେଥିର୍ଲାଗି ଆପଣଙ୍କର ଗୁରୁ ଦାୟିତ୍ୱ ଅଛେ, ସୁନ୍ଦରଗଡ଼ର ଭବିଷ୍ୟତ ଆପଣଙ୍କର ହାତରେ ଅଛେ। ଆପଣ କାଣା ଚାହୁଁଛନ୍ ସେଟା ଆପଣ ହିଁ ଜାନବେ, କିନ୍ତୁ ମୋର ଏତ୍କି କହେବାର ଆଏ ଦର୍ଶକ ବନ୍ଧୁ, ସୁନ୍ଦରଗଡ଼ର ଭବିଷ୍ୟତ ଆପଣଙ୍କର ସାଙ୍ଗେ ଅଛେ। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ଯିବାର ଆଗରୁ ଗୁଟେ କଥା କହେବି ଯେ ଆପଣମାନେ ମୋର୍ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍, ଆଉ ୟୁଟ୍ୟୁବ୍ ଲିଙ୍କକେ ବି ସେୟାର କରୁନ୍, ଆଉ ମୋର୍ ଯେନ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ, ତାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।